ହାଏ ସାଙ୍ଗମାନେ, ଆଜି ହଉଛେ ଶିବରାତ୍ରି, ସେଥିର୍ଲାଗି ଆମେ ଇଟା ବାହାରି ଗନୁ ସକାଲୁ ସକାଲୁ ମନ୍ଦିର୍ ଯିବାର୍ ଲାଗି। ନିନି ଆଉ ତାର୍ ପାପା ବି ଇଟା ବାହାରି ଯାଇଛନ୍ ଆଉ ବସିଛନ୍, ମତେ ଅଟକିଥିଲେ, ମୁଇଁ ଟିକେ ନି ବାହାରିଥିତେ। ଦୁଇ ଜଣ ଇଟା ବସିକରି ଟିଭି ଦେଖୁଥିଲେ ଆଉ ଟିକେ ଟିକେ ଖେଲୁଥିଲେ ଆଉ ମତେ ଇଟା ଜୁଗିଥିଲେ। ଦେଖ, ଇଟା ଆମର୍ ନିନି କେନ୍ତା ଖେଲୁଛେ ଯେ। ସାଙ୍ଗମାନେ, ଆପଣମାନେ କେନ୍ କେନ୍ ମନ୍ଦିର୍ ଯାଇଛନ୍ ଯେ କମେଣ୍ଟରେ ଜଣାବେ। ଆମର୍ ନିନିକେ ନୂଆ ପ୍ୟାଣ୍ଟ ସାର୍ଟ ପିନ୍ଧେଇ ଦେଲେ କି ପୁରା ରେଡି ହେଇଗଲେ କି ଆଉ ଘରେ ନି ରହେନ, ପୁରା କିନି ଯିବାର୍ ଲେ ଉତ୍ପାତ ହଉଥିସି। ଦେଖ, ଇହାଦେ କେନ୍ତା କରୁଛେ ଯେ ଇଟା ଯିବାର୍ ଲାଗି କେନ୍ତା ଲଢୁଛେ ଦେଖ। ଟାଟା, ଟାଟା କରିଦେ, ଟାଟା। ଟାଟା କରିଦେ। ଆମେ ଇଟା ପହଞ୍ଚି ଗନୁ ମନ୍ଦିର୍ ନିକେ। ଦେଖ, କେତେ ଭିଡ଼୍ ହେଇଛନ୍ ଯେ, ବହୁତ ଭିଡ଼୍ ହେଇଥିଲେ। ଇଟା ଏତେ ଦୂର୍ ଲାଇନ୍ ଲାଗିଥିଲେ, ଦୁଇ ଲାଇନ୍ ହେଇଥିଲେ। ଭିତରେ ତ ବହୁତ ଭିଡ଼୍ ହେଇଥିଲେ ପୁରା, ଇଟା ବାହାରେ କରିଛେଁ। ଦେଖ, ଇଟା ଇନୁ ଲେ ପୁରା ଭିତର୍ ଯାଏ ପୁରା ଲାଇନ୍ ଲାଗିଥିଲେ ମନ୍ଦିର୍ ଯାଏ। ମୋର୍ ଭିଡିଓ କେନ୍ତା ଲାଗଲା ଯେ କମେଣ୍ଟରେ ଜଣାବେ ଆଉ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ।